Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ଭଲ୍ ହେଇକରି ଅଛୁଁ। ଆଉ ଆଜି ହଉଛେ ଗୁରୁବାର, ତ ଚାଲୁନ୍ ଗୁରୁବାର ଦିନ ମୁଇଁ କାଣା କାଣା କରୁଛେଁ, ସବୁ ଭିଡିଓ ଆପଣମାନକୁ ସାଙ୍ଗେ ସେୟାର କରମି। ଏଛନିକା କିଛି ଦିନ ତକ୍ ଛୋଟିଆ ଛୋଟିଆ ଭିଡିଓ ଆସବା କହୁନ୍ ତ, ମାନେ ଲଙ୍ଗ ଭିଡିଓ ବେଶୀ ନି ଦିଏ, ତ ଟିକେ ଆଡଜଷ୍ଟ କରି କରି ଦେଖିନେବେ। କାଁ ହେଲା ଯେ କି ମାନେ ଭ୍ୟୁ ବି ବେଶୀ ନି ଯିବାର, ଇଚ୍ଛା ବି ନି ଲାଗବାର, ଟିକେ ମାନେ ନି ଭଲ୍ ଲାଗବାର, ସେଥିର୍ଲାଗି ବୋଲିକରି ନି ଦିଏ, ଛୋଟ ଛୋଟ ଭିଡିଓ ଦେମି। ତ ଆପଣମାନେ ଆଡଜଷ୍ଟ କରି ଦେଖିନେବେ। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଏଛନିକା ସକାଲୁ ମୁଇଁ ଝାଡୁ ପୋଛା ବର୍ତନ ସାରି କରି, ୱାସିଂ ମେସିନରେ କପଡ଼ା ଧୁଇ କରି ଶୁଖେଇ ସାରିଲିନ, ଗାଧି ବୁଡି କରି ପୂଜା କରି କରି ନାସ୍ତା ବି ସାରିଲିନ। ଏଖନି ଭାତ ବସେଇ କରି ଭାତ ବି ଫୁଟୁଛେ, ଦେଖି ପାରୁଥିବେ ଏଇଟା ଆପଣମାନେ। ଭାତ ବି ଫୁଟୁଛେ, ମୁଇଁ ସବୁ କାମ ସାରିଲିନ। ତ ଯାଉଛେଁ ଏଛନିକା ମସଲା ଟିକେ ସର୍ଚ୍ଚ କରମି ଆଉ ରନ୍ଧା ବଢା କରମି। କହୁନ୍ ତ ଆଲୁ ଟିକେ ଭାଜମି ଆଜକା, ମସଲା ଦେଇକରି ଆଲୁ ଟିକେ ଭଜା କରମି, ଆଉ ଟମାଟର ଟିକେ ନି, ବାଇଗଣ ଅଛେ, ଦହି ବାଇଗଣ ଟିକେ ବନାମି ଆଜକା ଭାବୁଛେଁ। ବାଇଗଣ ଅଛେ, ବାଇଗଣ ଦେଇକରି ମସଲା ଦେଇକରି ହେଲେ ବାଇଗଣ ଆଲୁ ତରକାରୀ ବନାଲେ ହେଲେ ଭଲ୍ ଲାଗବା କହୁନ୍। ଦେଖସି କାଣା ଗୁଟେ ବନାମି, କିନ୍ତୁ ମସଲାଟା ଆଗ ଦରକାର ଅଛେ, ତ ମସଲା ଟିକେ ପିସାସି। ମସଲାରେ ମୁଇଁ ବେଶୀ କିଛି ନି ଦିଏ, ଅଦା, ଲେସୁନ, ପିଆଜ, ଟମାଟର ଆଉ ବାସ୍ ହେଇଗଲା। କଞ୍ଚା ମିର୍ଚା କି ଶୁଖା ମିର୍ଚା ଯେନ୍ଟା ହେଲେ ଦେସି କହୁନ୍ ତ। ବାକି କଞ୍ଚା ମିର୍ଚା ଟିକେ ଭଲ୍ ପିସି ହେସି ଆଉ ଭଲ୍ ଟେଷ୍ଟ ଆଏସି, ଶୁଖା ମିର୍ଚା ଏତେ ଭଲ୍ ନି ଲାଗେ। ତ ଚାଲୁନ୍, ଫେର୍ ପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ମୁଇଁ ଆଘ ମସଲାକେ ରେଡି କରସି, ପିସାସି, ତାର୍ ପରେ କାଣା ରାନ୍ଧବି କାଣା ନାଇଁ ସବୁ ସେୟାର କରବି ଆପଣମାନଙ୍କର ସାଙ୍ଗେ ଆଜି। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ମୁଇଁ ଯେନ୍ତା କହିଥିଲି ଦହି ବାଇଗଣ ବନାମି, ନାଇଁ ହେଲେ ଆଲୁ ଭାଜମି ମସଲା ଦେଇକରି, ଇଟା କହିଥିଲି, କିଛି କିଛି ନି କରି। ତାର୍ ପରେ ମୁଇଁ ଦେଖିଲି ବାଇଗଣ ଛୋଟ ଛୋଟଟା ଆନିଛୁଁ, ଅଛେ ନ ବାଇଗଣ, ନି ହେଲେ ଶୁଖିଯିବା। ତ ସେଥିର୍ଲାଗି ବୋଲି ଭାବଲି ଯେ ନାଇଁ, ବାଇଗଣ ଆଉ ଆଲୁ ତରକାରୀ କରିଦେସି କହି। ତ ତେଲ୍ ଥି ଇଟା ନୁନ୍ ହଲ୍ଦି ଦେଇକରି ଆଉ ବାଇଗଣ ଆଲୁ ଦେଇକରି ଇଟା ମୁଇଁ ଭାଜି ଦଉଛେଁ। ତାର୍ ପରେ କିନି ମୁଇଁ ମସଲା କଷି କରି ବାଇଗଣ ଆଲୁକେ ଦେମି, ସେଥି ଟମାଟର ବି ପ୍ୟୁରି କରିଦେମି କହୁନ୍ ତ, ମସଲା ସାଙ୍ଗେ ନ ବାଟି ଦେଇଥିସି, ସେଥିର୍ଲାଗି ବୋଲିକରି ମତେ ଟମାଟର ଏକ୍ସଟ୍ରା ଦେବାର୍ ଲାଗି ନି ପଡ଼େ। ତ ଏନ୍ତା ବାଇଗଣ ଆଲୁ କିଏ କିଏ ରାନ୍ଧସ ଯେ କମେଣ୍ଟ କରି କରି ନିଶ୍ଚୟ କହେବ। ମୁଇଁ ତ ରାନ୍ଧିଛେଁ କହୁନ୍ ତ। ମୁଇଁ ଇଟା ବହୁତ ଦିନରୁ ରାନ୍ଧସି, ଏନ୍ତା ଗୁଟେ ଗୁଟେ ରେସିପି ଯେନ୍ ବନାସି ଇଟା ବହୁତ ଦିନ, ମାନେ ଇ ବାଇଗଣ ଆଲୁ ଇ ଟାଇପର ଏନ୍ତା ଜିନିଷ୍ ମାନେ କିନି ମୁଇଁ ମାନେ ଖୁବ୍ ଦିନ ହେଲେ ଏନ୍ତା ବେଶୀ ଇଚ୍ଛା ହେଲେ ବନାସି, ନାଇଁ ହେଲେ ନି କହୁନ୍ ତ। ସବୁବେଲେ ବନାଲେ ହେଲେ ଭଲ୍ ଲାଗ୍ସି କେଁ କହୁନ୍ ତ। ଇଟା ମୋର୍ ବାଇଗଣ ଆଲୁ ଭଜା ହେଇଗଲାନ। ଇଟା ଆଲୁକେ ଫେର୍ ଢାପି ଦେସି, ଆଉ କିନି କେନ୍ତା ହେସି ଦେଖବେ, ଖାଲି ପୁଡ଼ି ଯାଏସି। ତ ଇଟା ଦେଖୁନ୍, ମାନେ ସେଟା ହେଇଯାଇଥିଲାନ, ପୁଡ଼ି ଯାଇଥିଲାନ, ତ ପୁଡ଼ି ନି ଯାଇ ପୁରା ଲାଲ୍ ଲାଲ୍ ହେଇଯାଇଥିଲାନ। ତ ଇଟା ହେଲେ ହେଇଯାଇଥିଲାନ, ତ ଅଲଗେଇ ଦେମି ସବୁକେ ଏଛିନି, ତେଲ୍ ଟିକେ ଦେଇଦେମି। ଆଉ ଇଥି ଟିକେ ତେଲ୍ ଥିଲା, ତ ଏଥି ଆଉ ଟିକେ ତେଲ୍ ଦଉଛେଁ, ଆଉ ଏଠାନେ ମସଲା କଷିଦେମି। ମସଲା କଷିଦେମି, ବେଶୀ ମସଲା ବି ନି ଦିଏଁ। ଇଟା ସବୁ ଦିଆ ହେଇଛେ ସେଥିର୍ଲାଗି ବୋଲି, ମାନେ ଅଦା, ଲେସୁନ, ପିଆଜ ଆଉ ଟମାଟର କହୁନ୍ ତ ସବୁ କହିଲେ ଆଉ କାଣା। ଆଉ ବାକିଟା ଯେନ୍ଟା ହେବା ମୁଇଁ ଜିରା ପାଉଡର କିନି, ଆମେ ଯାହାନୁ ରାସନ ଆନସୁଁ ସେମାନେ ନିଜର ହାତେ ନ ଜିରା ପାଉଡର ବନାସନ୍, ତ ସେଥିର୍ଲାଗି ମୁଇଁ ତାହାକନୁ ଜିରା ପାଉଡର ଟିକେ ଆନସି। ତ ସେ ଜିରା ପାଉଡର ଟିକେ ଏଛିନି ଏଠାନେ ଦଉଛେଁ, କାଶ୍ମୀରୀ ଲାଲ ଝାଲ ଦୁହିଟା ଆଉ ହଲ୍ଦି ପାଉଡର, ଜିରା ପାଉଡର ସବୁ ଦେଇଦେବି। ଆଉ ନୁନ୍ ଫେର୍ ଦେଇଦେବି ଆଉ ଯାଇ କଷବି। କଷି ସାରିଲା ପରେ ସେନୁ ମୁଇଁ ବାଇଗଣ ଆଲୁକେ ଦେଇଦେମି। ଆପଣମାନେ ଦେଖୁନ୍ ଭିଡିଓଟା, ଆଗକେ ଆଗକେ ସବୁ ଜନା ପଡ଼ବା। ଆଉ ମୁଇଁ ଏଛିନିକେ ଛୋଟ ଛୋଟ ଭିଡିଓ ହିଁ ଦେମି, କାଁ ହେଲା ଯେ କି ମୁଇଁ ବେଶୀ ଲଙ୍ଗ ଭିଡିଓ ଦେନି। ହଁ, କେନ୍ ଦିନ ଯଦି ଭିଡିଓ ହେଇଯିବା ବୋଲେ ଲଙ୍ଗ ଭିଡିଓ ଦେମି, ନାଇଁ ହେଲେ ଭିଡିଓ ଏନ୍ତା ହିଁ ମାନେ 10 ମିନିଟ୍ ଭିତରର୍ ଭିଡିଓ ହିଁ ଦେମି, ଅଧିକାର ନି ଦିଏଁ। କାଁ ହେଲା ଯେ କି ମାନେ ଦେଖୁନ୍ ଭ୍ୟୁ ବି ନି ଯିବାର, ହେଥିଲାଗି ଇଚ୍ଛା ବି ନି ଲାଗବାର ଟିକେ କହୁନ୍ ତ। ଟିକେ ଭ୍ୟୁ ଯାତା, ସବସ୍କ୍ରାଇବର ଟିକେ ବଢ଼ତେ ବେଲେ ଟିକେ ଭଲ୍ ଲାଗତା। ତ ବଢ଼ବେ, କିଛି କଥା ନି। ତ ଆମର୍ ଚ୍ୟାନେଲରେ ଯିଏ ଅଛ, ଆମର୍ ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଦେଖୁନ୍, ମସଲା ହେଇକରି ମୁଇଁ ଆଲୁ ବାଇଗଣ ନ ଦେଇକରି ଆଲୁ ବାଇଗଣକେ ବି ଟିକେ କଷିଦେଲି, ଏଠାନେ ପାଏନ୍ ଦେଇଦେଲି ନ, ହେଇଗଲାନ। ତ ଦେଖିପାରୁଥିବେ, ଇଟା ଟିକେ ଝୋଲ୍ ହେବା। କାଏଲ୍ ନା ଇ ତୁନ୍ ଏତେ ଟେଷ୍ଟି ଲାଗୁଥାଏ, ଏତେ ଟେଷ୍ଟି ଲାଗୁଥାଏ ଯେ କାଣା କହେମି। ତ ଭିଡିଓଟା ଏନ୍ଜୟ କରୁନ୍ ଆପଣମାନେ, ଦେଖୁନ୍। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ମୁଇଁ ବାଇଗଣ ଆଲୁ ତରକାରୀ କରିଛେଁ, ଆଉ କାଣା ରାନ୍ଧମି? ଏଛିନିକା ଆଉ କିଛି ନି ରାନ୍ଧେ, ଗୁରୁବାର ଆଜକା ଆଉ କାଣା ଖାଇବ, କିଛି ଖାଇ ନି ହୁଏ, ତ ସେଥିର୍ଲାଗି ବୋଲି ମୁଇଁ ସାରିଲି ରାନ୍ଧି। ଆଉ ବାଇଗଣ ଆଲୁ ତରକାରୀ, ପାତଲଘଣ୍ଟା ଯଦି କହେବେ ବେଲେ ଚଟନି ବନାମି କହୁନ୍ ତ, ତ ସେଟା ପରେ ବନାମି, ତ ଆପଣମାନଙ୍କ ସେୟାର କରମି। ଦେଖୁନ୍ କେତେ ଗରମ ଲାଗୁଛେ ଯେ ବାପରେ ବାପରେ, ମତେ ତ ଲାଗୁଛେ ପୁରା ଆମର ଦି ଆଜ୍ ଗରମ ବଢି ଯାଇଛେ ପୁରା, ନି ହେଲେ ବି 45 ପାଖାପାଖି ହେଇଯାଇଥିବା। ଖରା ନି ଦେବାର, ପାଗ କେନ୍ତା କରୁଛେ, ବ୍ୟାକ୍ କ୍ୟାମେରା କରିମି, ଆପଣମାନଙ୍କୁ ଦେଖଉଛେ, ଫିର ବି ଗରମ ଦେଖୁନ୍। ଏତ୍କି ବତ୍ରିଆ ଗରମ, ବାପରେ ବାପରେ। ଏଛିନି ଜଷ୍ଟ ଗାଧି ସାରିଛେଁ, ରାନ୍ଧି ଦେବ ଟିକେ ଯେନ୍ତା ଲାଗଲେ କେନ୍ତା କରବ, ଦିନକ ତ ଚାର୍ ଥର ଗାଧି ଲାଗବା ହେନ୍ତା ଥି। ଏଇଟା ଦେଖୁନ୍। ଚାଲୁନ୍ ଫେର୍ ପରେ କଥା ହଉଛେଁ, ମୁଇଁ ବ୍ୟାକ୍ କ୍ୟାମେରା କରୁଛେଁ, ଆପଣମାନଙ୍କୁ ଦେଖୁନ୍ ଆପଣମାନେ ଆମର ଆଡ଼ର କେନ୍ତା ଭିଉ ଅଛି, କେନ୍ତା ଖରା ମୌସମଟା। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଆମର ଆଡ଼େ ପାଗ କେନ୍ତା କରିଛେ ଯେ, କିନ୍ତୁ ପାଗ ଏନ୍ତା କରିଛେ ତଥାପି ବି ବହୁତ ଗରମ ଲାଗୁଥିଲା। ଦେଖୁନ୍। ତ ଫ୍ରେଣ୍ଡସ୍, ମୁଇଁ ଖାଇ ପିଇ କରି, ଖାଇ ପିଇ କରି, ମୁଇଁ ରାନ୍ଧି ବାଢ଼ି କରି ଶୋଇ ପଡ଼ିଥିଲି। ଆଉ ଏଛନିକେ ଉଠଲି ତ ଦେଖୁଛେଁ ପୁରା ବର୍ଷା ହଉଛେ ଆମର ସାଇଡରେ। ବର୍ଷା ଟିକେ ଟିକେ ହଉଛେ, ବେଶୀ ନି ହେବାର। ଖରା ବି ପାଗ ନି କରି, ଆପଣମାନଙ୍କୁ ତ ପାଗ ଦେଖେଇଛେଁ, ଖରା ବି ନି ଦେବାର ଆଉ କିନି। ବର୍ଷା ହଉଥିଲା। ଆମର ହଜବେଣ୍ଡ କହିଲେ ଯେ ବର୍ଷା ହଉଛି, ଦେଖି ଆସ, ଦେଖି ଆସ। ଏତେ ଜୋର କିଲେ ଆମେ ଡର ହେ ଦୌଡ଼ି କରି ପୁରା କପଡ଼ା ଶୁଖେଇଥିଲି, ଯାଇକରି ସବୁ ଆନି ଆସଲି ନା। ଦେଖିପାରୁଥିବେ, ଏଇଟା କପଡ଼ା ଗଦା ହେଇଛେ ସବୁ, ଏଇଟା ଶୁଖାଟା, ଆଉ ଯେନ୍ଟା ଓଦା ଥିଲା ସେଟା ମାନକେ କିନି ମୁଇଁ ଶୁଖେଇ ଦେଇଛେଁ ଏଠାନେ କହୁନ୍ ତ। ତ ପାଗ ମୁଇଁ ଆପଣମାନଙ୍କୁ ସେୟାର କରିଦଉଛେଁ ଟିକେ, ବ୍ୟାକ୍ କ୍ୟାମେରା କରୁଛେଁ, ଦେଖିବେ। ତ ଟିକେ ଟିକେ ବର୍ଷା ହଉଛେ ନ ଏଛେନ୍। ବ୍ୟାକ୍ କ୍ୟାମେରା କରୁଛେଁ, ଆପଣମାନଙ୍କୁ ଦେଖୁଛେଁ। ତ ଫ୍ରେଣ୍ଡସ୍, ଆମର ଦିର ପାଗ ଦେଖି ପାରୁଥିବେ କେନ୍ତା। ଇନ ଗଛ୍ ମାନେ ଅଛେ କିନି, ସେଥିଲାଗି ବୋଲି ବର୍ଷା ହଉଛେ ଜନା ନି ପଡବାର, ଫିର ଭି ଟିକେ ଟିକେ ଜନା ପଡୁଛେ, ଦେଖି ପାରୁଥିବେ। ଆଉ ଗଛ୍ ମାନେ ଅଛେ କିନି ବହୁତଟେ, ସେଥିଲାଗି ବୋଲି ମାନେ ଜନା ନି ପଡେ ବର୍ଷା ହଉଛେ କି ନି ହେବାର ବୋଲି, କମ୍ କମ୍। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ଆମର ଦି ପାଗ କେନ୍ତା କରୁଛେ, ବର୍ଷା ବି ଭୁରି ଭୁରି ହଉଛେ କହୁନ୍ ତ, ଗଛ୍ ମାନେ ଅଛେ ବୋଲିକରି ଜନା ନି ପଡବାର। ତ ମୋର୍ ହଜବେଣ୍ଡ ଏଛିନି ଗାଧି କରି ଆଇଲେନ। ତ ଚାଲୁନ୍ ଆମେ ଖାଇସୁଁ, ଫିର୍ ଖାଇ ପିଇ କରି ମୁଇଁ ଶୁଇ ପଡିବି। ମତେ ତ ବହୁତ ଝୁମରା ଲାଗୁଛି। ଉଠିଲେ ଫିର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ପରେ କଥା ହଉଛେଁ, ଚାଲ। ତ ଫ୍ରେଣ୍ଡସ୍, ମୁଇଁ ରାନ୍ଧି ବାଢ଼ି ସାରିଲିନ। ଇନ ସକାଲର ଜଣକୁର ଭାତ ଅଛେ, ସେଟା ମୁଇଁ ଖାଇଦେମି। ଇଟା ଏଛିନି ଗରମ ଭାତ ମୋର୍ ହଜବେଣ୍ଡ ଲାଗି ରାନ୍ଧି ଦେଇଛେଁ। ଆଉ ଇଠାନେ ଇଟା ଗୁଟେ ତରକାରୀ ଗରମ କରୁଛେଁ। ଆଉ ଇଠାନେ ବି ଅଛେ, ଦେଖି ପାରୁଥିବେ ତରକାରୀଟେ, ବାଇଗଣ ଆଲୁ ତରକାରୀ। ଆଉ ଗୁରସ୍ ବି ଇଟା ଗରମ କରିଦେଲିନ। ତ ଏଛିନିକା ମୋର୍ ରନ୍ଧା ବଢ଼ା ସରଲାନ, ମୁଇଁ ଶୁଇକରି ଉଠିଲି, ଆଉ କିଛି ବି ଭିଡିଓ ନି କରି। ଆମର ଆଡ଼େ ବହୁତ ଗରମ ଲାଗୁଛେ, ବାଦରିଆ ପାଗ କରୁଛେ, ବଟ୍ ବହୁତ ଗରମ ଲାଗୁଛେ। ତ ଛିଙ୍କି ଉଠେ। ଦେଖିଲେ ଆପଣମାନେ। ତ ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଏଛିନି ଛୋଟ ଛୋଟ ଭିଡିଓ ହିଁ ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। କହୁନ୍ ତ ଲଙ୍ଗ ଭିଡିଓ ମୁଇଁ ଏଛିନି ଦେଇ ନି ପାରେ, ଏତେ ଗରମ ଲାଗୁଛେ। ମୁଇଁ ସେ ଦେବାର ମାନେ ସେ ନିନ କହୁନ୍ ତ ଲଙ୍ଗ ଭିଡିଓ, ସେଥିଲାଗି ମୁଇଁ ନି ଦିଏ। କେନ୍ ଦିନ କେନ୍ତା ଲଙ୍ଗ ଭିଡିଓ ହେଇଯିବା, ନାହେଲେ ଛୋଟ ସର୍ଟ ଭିଡିଓ ଦେମି ଏନ୍ତା 3 ମିନିଟ୍, 5 ମିନିଟ୍ର ଏନ୍ତା। ତ ଚାଲ, ଆଜି ଭିଡିଓଟା ଇନ ଏଣ୍ଡ କରୁଛେଁ। ଫେର୍ ଦେଖା କର୍ମା ଗୁଟେ ନେକ୍ସଟ ଭିଡିଓରେ। ସେତେବେଲେ ତକ୍ ବାଏ ବାଏ।